ଜୁହାର ସବକୁ। ମୁଇଁ ପ୍ରଜ୍ଞା ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରଜ୍ଞା ସମ୍ବଲପୁରୀ ବ୍ଲଗ୍‌କେ। ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ବ୍ରେକଫାଷ୍ଟ ତ ନିହା ମାନେ ଏବେ ବନାବି। ତ ଆଜି ବନାମା ଆମେ ପାଲଙ୍ଗ ପୁରୀ। ତ ଆଜି ମୁଇଁ ପାଲଙ୍ଗ ପୁରୀ କି ପରଠା ଯେନ୍ଟା ବି, ମୁଇଁ ଆଜି ସେଟା ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଇଟା ବଜାର ଥିଲା ବେଲେ ଶାଗ୍ ଆନିଥିଲେ ତିନ୍ ଚାର୍ ବିଡ଼ା। ତ ରାନ୍ଧଲି ଆଉ ଗୁଟେ ବିଡ଼ା ଏଟା ରଖିଦେଇଥିଲି, ବଞ୍ଚି ଯାଇଥିଲା। ସେଟାକେ ଏଟା ଫେର୍ ପୁରୀ ବନେଇ ଦଉଛେଁ। ଏକେ ଶୀତ ମାସେ ତ ହେନ୍ତି ଶାଗ୍ ମାନେ ହିଁ, ଶାଗ୍, ଭାଜି ଶାଗ୍, ମୂଲା ଶାଗ୍, ପାଲଙ୍ଗ ଶାଗ୍, ଏ ସବୁ ଶାଗ୍ ମାନେ ହିଁ ମିଲସି। ଆଉ ଏବେକର୍ ସିଜନ୍ ହିଁ ବେଶୀ ମାନେ ଭଲ୍ ହିଁ ଲାଗ୍ସି। ଇତାର୍ ଆଗରୁ ମୁଇଁ ମଟର ପୁରୀ ପରଠାର ବ୍ଲଗ୍ ମାନେ ସେୟାର କରିଥିଲି। ତ ଆଜି ବନାମା ପାଲଙ୍ଗର ପୁରୀ। ତ ଏଇଟା କେନ୍ତା ବନଉଛେ ଯେ ମୁଇଁ ଦେଖଉଛେ ଆପଣମାନକେ। ତ ଏଟା ଯେତେ ଶାଗ୍‌କେ ବାଛି ଧୁଇ ଧୁଆ କରି ବାଛି ଦେଇଥିଲି। ଆଉ ତାରପରେ ଏଇଟା ଗ୍ରାଇଣ୍ଡର ଥି ଦେଇ ଦଉଛେ, ଆଉ ଲେସୁନ୍ ଦେଇ ଦଉଛେ, ଆଉ ଟିକେ ଏଥିରେ ବି ମଟର ମିଶେଇ ଦଉଛେ। ମଟର ମିଶାଲେ ବି ଚଲୁଛେ, ନାହେଲେ ନାଇଁ। ତ ଏଇଟାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା ଆଉ ତାର ପେଷ୍ଟ ବନାମା। ଆଉ ତ ଏଇଟା ପାଏନ୍ ଟିକେ ଦେଇକରି ଏଇଟାକେ ଗ୍ରାଇଣ୍ଡିଙ୍ଗ କରିଦଉଛେ। ଆଉ ଗ୍ରାଇଣ୍ଡିଙ୍ଗ କରି ସାରଲା ପରେ ଦେଖୁନ୍, ତାର ପେଷ୍ଟଟା ତ ଏନ୍ତା ହିଁ ହେବା, ଚଟନି ଲେଖେ ଦେଖା ଯାଉଛେ, ଧନିଆ ପତ୍ର ଚଟନି ଲେଖେ। ତାରପରେ ଏଟାକେ ବି ନେଇଛେ ଅଟା, ଆଉ ଯେନ୍ତାକି ଆମେ ଅଟା ଚଟକିସୁଁ, ତ ଏଇ ପେଷ୍ଟକେ ଅଟାରେ ଏଟା ହିଁ ମିଶେଇ ଦେବି ଆଉ ଚଟକି ଦେମା। ମତେ ଖରା ମାସେ ଟିକେ ରୁଟି ପରଠା ବେଶୀ ଖାଇବାର୍‌କେ ଭଲ୍ ହିଁ ଲାଗେ। ଆଉ ଏନ୍ତା ଶୀତ୍ ମାସେ ଟିକେ ବେଶୀ ଭଲ୍ ଲାଗ୍ସି, ଆଲୁ ପରଠା ହଉ, ମଟର କି ଯେନ୍ଟା ବି ହଉ, ପାଲଙ୍ଗ ପରଠା ପୁରୀ। ତ ଶୀତ୍ ମାସେ ଟିକେ ହିଁ ବେଶୀ ଭଲ୍ ଲାଗ୍ସି। ତ ସେଥିର୍ଲାଗି ବି ପ୍ରାୟ ଥଣ୍ଡା ସିଜନ୍ ମାନକେ ଏନ୍ତା ପ୍ରାୟ ପରଠା ପୁରୀ ମାନେ ବନାସି। ତ ପେଷ୍ଟକେ ଇଟା ଅଟାରେ ମିକ୍ସ କରି ଦଉଛେ, ଆଉ ଯେନ୍ତା ଆମେ ଚଟକିସୁଁ, ଯେନ୍ତା ରୁଟି, ଯେନ୍ତା ଅଟା ବନାସୁଁ, ହେନ୍ତା ଏଟାକେ ଚଟକି ଦେମା। ମୁଇଁ ତ ଆଗେ ପାଲଙ୍ଗ ଶାଗ୍ ଖାଉ ହିଁ ନି ଥିଲି, ମାନେ ମ୍ୟାରେଜ୍ ଆଗରୁ ମୁଇଁ ବହୁତ ବାଛି ବାଛି କରି ଖାଉଥିଲି ସବୁ ଶାଗ୍, ସବୁ ସବଜି ନି ଖାଉଥିଲି। ଏବେ ଖାଉଛେ, ଏବେ ପାଲଙ୍ଗ ଶାଗ୍ ମତେ ବହୁତ ଭଲ୍ ଲାଗ୍ସି, ମୁଇଁ ଖାଏସି ପାଲଙ୍ଗର ଯେନ୍ସି ବି ରେସିପି ହଉ ବନାଲେ। ତ ଏଇଟା ଦେଖୁନ୍, ଅଟାକେ ପୁରା ଭଲସେ ଚଟକି ଦେଲାନ। ତ ଏଟାକେ ହେନ୍ତା ଆମେ ଢାଙ୍କିକି ରଖିଦେମା, ଯେନ୍ତାକି ଟିକେ ମାନେ ସଫ୍ଟ ହେବା ଆଉ ଯେନ୍ତାକି ଆମେ ବନାସୁଁ ବାକି ରୁଟି ଯେନ୍ତା ବି ହଉ। ଅଟା ବନାବାର ଭିତରେ ମୁଇଁ ଇଆଡ଼େ ଭାତ ଦାଏଲ୍ ବସେଇ ଦେଇଥିଲି। ତ ଭାତ ତ ହଉଥିବା, ଆଉ କୁକରରେ ଦାଏଲ୍ ବସେଇ ଦେଇଥିଲି, ତ ଚାରିଟା ସିଟିରେ ଦାଏଲ୍ ହେଇଯାଏସି। ତ ଅଟା ଇଏ ଭିତରେ ଦାଏଲ୍ ବି ହେଇଯିବା, ତାରପରେ ଆରାମସେ ନାସ୍ତା ବନେଇ ହେବା। ତ ସେଥିର୍ଲାଗି ଜଲ୍ଦି ଜଲ୍ଦି ହେବା କହିକିରି ଫିର୍ ନାସ୍ତା ବନେଇ ସାରବ, ଫିର୍ ଲଞ୍ଚ ଲାଗି ବନାବ ବେଲେ ବହୁତ ଲେଟ୍ ହେଇଯାଏସି ହେନ୍ତେ। ତ ଏବେ ଥଣ୍ଡା ଦିନ ଏ, ତ ଦିନଟା ମାନେ ଜଲ୍ଦି ଜଲ୍ଦି କରି ପଲେଇ ଯାଉଛେ, ଦିନଟା କେନ୍ତା ସରି ଯାଉଛେ ଜନା ନି ପଡ଼ବାର୍। ତ ଲେଟ୍ ହେଇଯାଏସି, ସେଥିର୍ଲାଗି ରନ୍ଧାବଢ଼ା କରିକିରି ଖାଇବାର୍ ପିଇବାର୍ ଥି ଟାଇମ୍‌ଟା ପଲେଇ ଯାଉଛେ। ଏଖିନି 3:30 ହେଇଯାଉଛେ, ଜନା ନି ପଡ଼ବାର୍। ତାପରେ ହେତେ ଜଲ୍ଦି ତ ଅନ୍ଧାର ହଉଛେ ଆଉ ଥଣ୍ଡା ବି ଲାଗୁଛେ। ତ ଏନ୍ତା ଥି ଦିନଟା ସରି ଯାଉଛେ, ଜନା ବି ନି ପଡ଼ବାର୍। ତ ମୁଇଁ ଇଟା ପରଠା ପୁରୀ ଦୁହିଟା ବନାବି, ବଲେ ପରଠା ବନାବି, ଆଉ ତାକର୍ ଲାଗି ପୁରୀ। ତ ଖାସ୍ କରି ଛୁଆମାନେ ଟିକେ ଶାଗ୍ ସୁଗି ଖାଇବାର୍ କେ ଇଏ କରସନ୍, ପାଲକ୍ ଶାଗ୍ ବି ଖାଇବାର୍ ଲାଗି ଟିକେ ମାନେ ମନ୍ ମନା କରସନ୍, ପସନ୍ଦ ନି କରନ୍ ଛୁଆମାନେ। ତ ଛୁଆମାନଙ୍କର୍ ଲାଗି କେତେ ବଢ଼ିଆ ଏନ୍ତା ପାଲକ୍‌ର ପରଠା କି ପୁରୀ ବନେଇଦେବା, ଦେଖିବେ ଖାଇଦେବେ, ଜନା ବି ନି ପଡ଼େ। ଟମାଟୋ କେଚପ୍‌ରେ ଖାଉନ୍ କି ସବଜିରେ ଖାଉନ୍, ଯେନ୍ଥିରେ ବି ଇଚ୍ଛା ଲାଗୁଛେ ସେଥି, କିଛି ନେଲେ ଚାହା ଥି ବି ଖାଉନ୍। ସବୁଦିନ ତ ମୁଇଁ ଅଲଗା ଅଲଗା ହିଁ ବ୍ରେକଫାଷ୍ଟ ବନାସି, ଏନ୍ତା ଫିର୍ ସିଜନ୍ ଜାନିକିରି ଶୀତ୍ ମାସେ ହଉ କି ଖରା ମାସେ ହଉ। ବାକି ରୁଟି, ପିଠା କି ପରଠା ଖାଇ ଦେଇଥିବେ ବେଲେ ଦେଖବେ ଜଲ୍ଦି ଭୋକ୍ ନି ଲାଗେ। ତ ସେଥିର୍ଲାଗି କା'ଯେ କହିଲେ ଆମର୍ ଲଞ୍ଚଟା ବହୁତ ହି ଲେଟ୍ ହେଇଯାଏସି, 2, 2:30, ଦିନେ ଦିନେ 3 ବି ବଜି ଯାଏସି। ତ ତାକର୍ ଆସବାର୍‌କେ ବହୁତ ଲେଟ୍ ହେଇଯାଏସି। ତ ସେଥିର୍ଲାଗି ପ୍ରାୟ ଏନ୍ତା ହେଭି ବ୍ରେକଫାଷ୍ଟ ମାନେ ପରଠା, ରୁଟି ରୁଟା, ପିଠା ଏନ୍ତା ବନେଇଥିବେ ବେଲେ ଖାଇ ଦେଇଥିଲେ କାଣା ଜଲ୍ଦି ଭୋକ୍ ନି ଲାଗେ, ଆରାମସେ ଯେତେବେଲେ ବି ଲଞ୍ଚ କଲେ ଚଲୁଛେ। ସେଥିର୍ଲାଗି ଆଉ ଚାହା ମୁଢ଼ି ମୁଢ଼ା ଖାଇଥିବେ ଦେଖିବେ, ଏନ୍ତା କି ସୁଜି ସୁଜା ଖାଇଥିବେ ବେଲେ ଦେଖିବେ କେନ୍ତା ଜଲ୍ଦି ଭୋକ୍ ଲାଗ୍ସି। ଆଉ ଯଦି ବବରା ପିଠା ଗୁଟେ ଖାଇ ଦେଇଛନ୍ ବେଲେ ତ ଆଉ ବହୁତ ମାନେ ଦିସାରା ହିଁ ଭୋକ୍ ନି ଲାଗେ କହିଲେ ଚଲେ, ମାନେ ଜଲ୍ଦି ଭୋକ୍ ନି ଲାଗେ। ଇଟା ମୋର୍ ଡେକ୍ଚିରେ ତେଲ୍‌ଟା ଅଛେ। ଏକ୍ଚୁଆଲି କାଣା ନା ରିଫାଇନ୍ ଅଏଲ୍‌ଟା ଆନିଥିଲି ତ ବଡ଼୍ ପ୍ୟାକେଟ୍‌ଟା ଯେନ୍ଟା ଥିସି, ତ ସେଟା କାଣା ନା ପ୍ୟାକେଟ୍‌ଟା ଏନ୍ତା ଫାଡୁଥିଲି ବେଲେ ପୁରା ଫାଡ଼ି ହେଇକିରି ଇଏ ହେଇଗଲା। ତ ସେତେବେଲେ ଏଟା ମୁଇଁ ଡେକ୍ଚିରେ ହିଁ ତେଲ୍‌ଟାକେ ରଖିଦେଇଥିଲି। ତ ସେଟାକେ ଫିର୍ ବୋଟଲ୍‌ରେ ସେଟଅପ୍ ନିହା କରେ କରବି, ଆଉ ପ୍ୟାକେଟ୍‌ଟା ପୁରା ଫାଡ଼ି ହେଇଗଲା ବେଲେ ତେଲ୍‌ଟା ପଡ଼ିଗଲା। ତ ସେଥିର୍ଲାଗି ଏଟା ମୁଇଁ ଡେକ୍ଚିରେ ତେଲ୍‌ଟା ରଖିଦେଇଛେ। ଦେଖୁନ୍, ଆମର୍ ଗରମ ଗରମ ପାଲଙ୍ଗ ପୁରୀ, ଗରମ ଗରମ ନାସ୍ତା ରେଡ଼ି ହେଇଗଲା। ଇଆଡ଼େ ଆଲୁ ପୋଟଲ ଭଜା ବି ବସେଇ ଦେଇଥିଲି, ଭାତ ଦାଇଲ ତ ହେଇଯାଇଥିଲା, ଆଉ ନାସ୍ତା ବି ରେଡ଼ି ହେଇଗଲା। ତ ଇଆଡ଼େ ଭଜା ବି ବସେଇ ଦଉଛେ, ହେଇଯିବା ଜଲ୍ଦି, ବ୍ରେକଫାଷ୍ଟ ଲଞ୍ଚ ସବୁ ଏକା ସାଙ୍ଗେ ବନିଯିବା। ତ ସେଥିର୍ଲାଗି ଇଆଡ଼େ ଚାହା ଏଇଟା ବି ବସେଇ ଦେଇଥିଲି। ଏବେ ଆମେ ଗରମ ଗରମ ନାସ୍ତା କରମା, ଆଉ ତାର୍ ପରେ ଯେତେ ସବୁ ପାର୍ସଲ ମାନେ ଖୁଲମା। ତ ଏଇଟା ବି ରାନ୍ଧି ସାରଲେ ସବୁଆଡ଼େ ସଫା କରିଦେସି କିଚେନରେ, କାଏଁଯେ କହିଲେ ସକାଲୁ ତ ହେତେ ଥରେ ସଫା କରିଥିସି, ଡେଲି ଯେନ୍ଟା କି ଆମେ ଡେଲି କ୍ଲିନିଂ ଏ, ବାକି ରାନ୍ଧି ସାରଲେ ଟିକେ ସଫା କରିଦେସି, ତ ପଡ଼ିଥିଲେ ଭଲ୍ ନି ଲାଗେ। ଆର୍ ରାନ୍ଧି ସାରୁ ସାର୍ କିଚେନ୍‌କେ କ୍ଲିନ୍ କରିଦେଲେ କାମଟେ ବି ସରିଯାଏସି ଆଉ ପଛେ ଅଲସୁଆ ବି ନି ଲାଗେ। ଏଇଟା ମୁଇଁ ଏକା ସାଙ୍ଗେ ସବୁ ଅନଲାଇନ୍ ଅର୍ଡ଼ର କରିଥିଲି ଫ୍ଲିପକାର୍ଟରେ ହିଁ। ତ ସବୁ ପାର୍ସଲ ଏଇଟା ଫିର୍ ପଲେଇ ଆସିଥିଲା। ତ ସବୁକେ ଏବେ ଖୁଲମା ଆମେ ଗୁଟେ ଗୁଟେ କରିକିରି। ମତେ ପାର୍ସଲ ଆସଲେ ତାଠୁ ମତେ ବେଶୀ ଇଏ ଲାଗ୍ସି ପ୍ୟାକେଟ୍ ମାନେ ଖୁଲବାର୍‌କେ। ମତେ ପ୍ୟାକେଟ୍ ମାନେ ଖୁଲବାର୍‌କେ କେନ୍ତା ଯେ ବହୁତ ମଜା ଲାଗ୍ସି। ଯେନ୍ସି ବି ଏନ୍ତା ପାର୍ସଲ ମାନେ ଆସିଥିବା, ସେ ପ୍ୟାକେଟ୍ ମାନକେ ସବୁ ଗୁଟେ ଗୁଟେ କରି ଖୁଲବେ, ମତେ ବହୁତ ମଜା ଲାଗ୍ସି ସେଟା ଖୁଲବାର୍‌ଟାକେ। ମୋରଟା ଏନ୍ତା ଏ, ମୁଇଁ ନି କଲେ ଅର୍ଡ଼ର ନି କରେ। ଆଜ୍ ପୁରା ମାସ୍ ମାସ୍ ତ ଗ୍ୟାପ୍ ରହିଯାଏସି। ଯେତେବେଲେ ଅର୍ଡ଼ର କଲେ ହେନ୍ତା ଏକା ସାଙ୍ଗେ ଇଟା ଗୁଟେ, ସେଟା ଗୁଟେ, ଇ ଜିନିଷ୍, ସେ ଜିନିଷ୍ କରିକିରି ଏକା ସାଙ୍ଗେ ମୁଇଁ ସବୁ ହେନ୍ତା ମଗେଇ ପକାସି। କାହିଁକିନା ସବୁବେଲେ ତ ଏନ୍ତା ମାନେ ସପିଂ ଆପ୍ ମାନେ ତ ଏନ୍ତା ସବୁବେଲେ ତ ଚେକ୍ କରି ନି ହୁଏ। ତ ଯେତେବେଲେ ଦେଖିଲେ ଏନ୍ତା ଏକା ସାଙ୍ଗେ ସବୁ ଜିନିଷ୍ ମନ୍ ଲାଗିଯାଏସି, ଇଟା ସେଟା କରିକିରି ମୁଇଁ ମଗେଇ ଦେସି। ଏବେ ଆମେ ସାମାନ ଦେଖମା ଗୁଟେ ଗୁଟେ କରି କାଣା କାଣା ଆସିଛେ ଯେ। ତ ଇଟା ତ ପହେଲା ମୁଇଁ ତିନିଟା ୱାଲପେପର ମଗେଇଥିଲି। ତ ଉପରଟା ଇଟା ଗଣେଶ ଭଗବାନର। ଇଟା ଟିକେ ମୋର ମିଷ୍ଟେକ୍ ହେଇଗଲା, ମୁଇଁ ଜାନି ନି ପାରିଲି। ମାନେ ବଡ଼ଟା ଥିବା ଭାବୁଥିଲି, ବାକି ସାଇଜ୍ ଜାନି ନି ପାରିଲି, ଆସଲା ବେଲେ ଛୋଟଟା ଆସଲା। ତ ରିଟର୍ନ ତ ନି କରି, ଛୋଟଟେ ଥିଲେ ବି ଗଣେଶ ଭଗବାନଙ୍କର ଏଇଟା ୱାଲପେପରଟା ସୁନ୍ଦର ଲାଗୁଥିଲା, ଭଲ ଲାଗୁଥିଲା ବୋଇଲେ ରିଟର୍ନ ନି କରି। ତାରପରେ ଏଇଟା ଗୋଟେ ସିନ୍‌ଟେ ଅଛେ, ଦେଖୁନ୍ ସିନେରୀ କେତେ ସୁନ୍ଦର ଦେଖାଯାଉଛି ଯେ। ମୁଇଁ ଯେତେବେଲେ ସବୁ ଅର୍ଡ଼ର କଲି ଫୋନରେ, ଭାବୁଥିଲି ଫୋନରେ ତ ସୁନ୍ଦର ଦେଖାଯାଉଛି, ଅର୍ଡ଼ର କଲା ପରେ କେନ୍ତା ଆସବା କେନ୍ତା ନାଇଁ, ହେନ୍ତା ଭାବୁଥିଲି। ବାକି ସତ୍ କହେବାର୍ ଗଲେ ବହୁତ ବ୍ୟୁଟିଫୁଲ, ବହୁତ ସୁନ୍ଦର ଲାଗୁଥାଏ। ଆଉ ସବକନୁ ବେଶୀ ବୋଇଲେ ଇଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ ରାଧାକୃଷ୍ଣଙ୍କର ମାନେ ୱାଲପେପରଟା, ଗୋଟେ ପେଣ୍ଟିଂ ଭଳିଆ, ଆଉ ଖାସ୍ କରି ତାର କଲରଟା ସବକନୁ ବେଶୀ ସୁନ୍ଦର ବୋଇଲେ ଇଟା ଦେଖିକିରି ଖୁସି ଲାଗିଗଲା। ପହେଲା ତ ଇଟା ଛୋଟ ଗଣପତିଟେ ଅର୍ଡ଼ର କରିଥିଲି, ଧୂପ୍ ଷ୍ଟାଣ୍ଡ, ଯେନେ ଧୂପ୍ ରଖସନ୍ ଯେ, ଇଟା ବାହାରେ ରଖବି ଭାବୁଛେଁ, ବାହାରେ ଏନ୍ତା ଷ୍ଟାଣ୍ଡରେ। ତ ଇଟା ତ ଛୋଟ ଛୋଟଟେ ଅଛେ, ବାକି ଛୋଟଟେ ବଢ଼ିଆ ଅଛେ, ମାନେ ଯେନ୍ସି ଜାଗାନେ ବି ରହିଯିବା। ଧୂପ୍ ଷ୍ଟାଣ୍ଡଟା ଇଟା ଅର୍ଡ଼ର କରିଥିଲି। ଆଉ ତାରପରେ ଏଇଟା ଗୋଟେ ଅଏଲ୍ କଣ୍ଟେନରଟେ, ଅଏଲ୍ ଇଏ କରବା, ଅଏଲ୍ ରଖବାର୍ ଲାଗି ଅଏଲ୍ କଣ୍ଟେନରଟେ ଅର୍ଡ଼ର କରିଥିଲି। ଆଉ ତାର ସାଙ୍ଗେ ଦୁଇଟା ଫିର୍ ଇଏଟା ଦେଇଛେ, ଏଟା ଦୁଇଟା ଛୋଟ ଛୋଟ ଦୁଇଟା କଣ୍ଟେନର ଦେଇଛେ, କିଛି ରଖବାର୍ ଲାଗି କିଚେନରେ କିଛି ବି ମାନେ ସାମାନ ରଖବାର୍ ଲାଗି। ଏଇଟା ଏନ୍ତା ପୁରା ସେଟ୍ ଅଛେ, ଏଇଟା ଅର୍ଡ଼ର କରିଥିଲି। ଆଉ ସରି, ଇଟା ଛୋଟ ଛୋଟ ତିନିଟା ରିମୋଟ କଭର, ମଇଲା ବି ନି ହୁଏ, ଭଲ୍ ଦେଖାଯିବା କହିକିରି। ଏଟା ଛୋଟ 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 ଅଛେ ତିନିଟା, ହଁ, ଏନ୍ତା ଅଛେ ତିନିଟା। ଏଇଟା ଅଛେ ରିମୋଟ କଭର ଅର୍ଡ଼ର କରିଥିଲି। ତାପରେ ଏଇଟା ସେ ସବୁ ମସଲା ପାଉଡର ମାନେ ରଖବାର୍ ଲାଗି କିଚେନରେ। ମୋର୍ ପାଖେ ଏନ୍ତାଟା ନି ଥାଇ, ତ ଏଇଟା ବହୁତ ସୁବିଧା ଲାଗ୍ସି, ମାନେ ଗୁଟେ ଥିରେ ସବୁ ରହିଯିବା। ତ ଏଇଟା ଏନ୍ତା କପ୍ ଲେଖେ ଅଛେ, 1, 2, 3, 4, 5, 6, ସାତଟା ଅଛେ। ଏନ୍ତାଟା ଅଲଗେଇ କରି ଆମେ ସଫା ବି କରି ହେବା ଆଉ ରଖି ବି ହେବା। ତାର୍ ସାଙ୍ଗେ ଏନ୍ତା ଚମଚ ବି ଦେଇଛେ, ସବୁ ହଲ୍ଦି, ମସଲା ପାଉଡର ମାନେ ସବୁ ଏନ୍ତା ରଖବାର୍ ଲାଗି ସେଟ୍। ଏଟା ସବୁ ଫ୍ଲିପକାର୍ଟରୁ ଅର୍ଡ଼ର କରିଥିଲି। ଆଉ ତାରପରେ ଏବେ ତ ଶୀତ୍ ମାସ୍ ପଲେଇ ଆସଲାନ, ବଡି ଲୋସନ୍ ବହୁତ ହି ଜରୁରୀ ଏ। ତ ଏଟା ମୁଇଁ ଅର୍ଡ଼ର କରିଛେ ମାମାଅର୍ଥର ଭିଟାମିନ୍ ସି ୱିଥ୍ ହନି, ମାମାଅର୍ଥର ବଡି ଲୋସନ୍‌ଟା ଅର୍ଡ଼ର କରିଛେ। ଇତାର ଆଗରୁ ବାୟୋଟିକ୍‌ରେ ୟୁଜ୍ କରୁଥିଲି, ସରିଗଲାନ ସେଟା। ତ ଏଇଟା ଫିର୍ ବଡ଼ଟା ଏକାସେ ଅର୍ଡ଼ର କରି ପକେଇଛେ, ଯେନ୍ଟାକି ବହୁତ ଦିନ ଯିବା। ଏବେ ତ ଥଣ୍ଡା ଚାଲିଛେ, ଷ୍ଟାର୍ଟ ହଉଛେ, ଫିର୍ ଏବେ ଚାଲିଥିବା। ତ ତାରପରେ ସାଙ୍ଗେ ସାଙ୍ଗେ ଏଇଟା ଗୋଟେ ଏଲୋଭେରା ଜେଲ୍‌ଟେ, ଅର୍ଗାନିକର ଏଲୋଭେରା ଜେଲ୍, ଏଇଟା ମୁଇଁ ଅର୍ଡ଼ର କରିଛେ। ଆଉ ଇଟା ହଉଛେ କନସିଲର ପ୍ୟାଲେଟ୍‌ରେ। ମୋର୍ ପାଖେ ଗୁଟେ ଗୁଟେ ସେଡ୍‌ର ଏନ୍ତା କନସିଲର ଥିଲା, ଷ୍ଟିକ୍ ବାଲା ଥିଲା ଆଉ ଲିକ୍ୱିଡ୍ ବାଲା, ଲେକିନ୍ ଗୁଟେ ଗୁଟେ ସେଡ୍‌ର ଥିଲା। ତ ଇଥି ପୁରା ଆଠଟା ସେଡ୍ ଅଛେ, ମୁଇଁ ଦେଖଉଛେ। ଇଟା ଦେଖୁନ୍, ଆଠଟା ସେଡ୍ ଅଛେ। ଆଉ ଇଟା ହଉଛେ ସୁଇସ୍ ବ୍ୟୁଟିର। ପୁରା ବ୍ରାଉନ୍ କଲର୍ ଅଛେ, ଅରେଞ୍ଜର ଅଛେ, ଗ୍ରୀନର ଅଛେ, ହନି ସେଡ୍‌ର ଅଛେ, ଆଉ ଏନ୍ତା କରିକିରି ପୁରା ଆଟା ସେଡ୍‌ର ଅଛେ। ତ ହେଥିର୍ ଇଟା ଅର୍ଡର କରିଛେ, ମାନେ ଗୁଟେ ଥି ସବୁ ସେଟ୍ ହେଇ ମିଲିଯିବା କହିକିରି। ଆଉ ତାରପରେ ୱାଲପେପର ମାନେ ତ ଦେଖାଲି। ଆଉ ଇଟା କାଏଁ, ଇଟା ହଉଛେ ଫ୍ୟାନ୍ କଭର, ଉପର ଯେନ୍ ଫ୍ୟାନ୍ ଅଛେ ତାର କଭର। ଇଟା ଯେନ୍ ମଝିର ଫ୍ୟାନ୍ ରହେ ତାର କଭର ମାନେ, ଇଟା ତିନିଟା। ଏନେ ତ ଅଛି, ତିନିଟା ଅଛି ଇଟା। ଦୁଇଟା ଫ୍ୟାନ୍ କଭର ଅର୍ଡର କରିଛେ, ଇଟା ଗୁଟେ ଆଉ ଗୁଟେ ଇଟା, ଇଟା ଗୁଟେ। କାଁଜେ କହିଲେ ଡଷ୍ଟ ହେଇଯାଏସି ଫ୍ୟାନ୍‌ଟା, ତ ସଫା କରି ନି ହୁଏ, ପ୍ରୋବ୍ଲେମ୍ ହେସି ଉପରକେ। ତ ଇଟା ଲଗେଇଦେଲ, ତାରପରେ ଯେତେବେଲେ ବହୁତ ମଇଲା ହେଇଯିବା, ବାହାର କରିକି ସଫା କରିଦେଲ, ଫିର୍ ଥରେ ଲଗେଇଦେଲ, ତ ଏତ୍କି ଡଷ୍ଟ ବି ନି ହୁଏ, ମଇଲା ନି ହୁଏ। ତ ହେତି ସୁବିଧା ଲାଗି ଇଟା ଅର୍ଡର କରିଛେ ଫ୍ୟାନ୍ କଭର ମାନେ। ଆଉ ଇଟା ଗୁଟେ ଫ୍ରିଜ୍ କଭର ଯେନ୍, ଇଟା ସାଇଡ୍ ସାଇଡ୍ ଏନ୍ତା ରଖବାର୍ ଲାଗି ଇଟା ଫ୍ରିଜ୍ କଭରଟେ ଅର୍ଡର କରିଛେ। ତ ତାର ସାଙ୍ଗେ ସାଙ୍ଗେ ଆଉ ଗୁଟେ ଅଛେ, ଇଟା ବି ଗୁଟେ, ଇଟା ବି ଫ୍ରିଜ୍ କଭର ହି ହେ। ତାର ସାଇଡ୍ ସାଇଡ୍ ବି ଏନ୍ତା ରଖବାରଟା ଅଛେ, ତାର ଉପରେ ଏନ୍ତା ଡଷ୍ଟ ହେଇଯାଉଛେ, ସବୁ ମଇଲା ହେଇଯାଉଛେ, ତ କେତେ ସଫା କରବେ? ତ ସେଥିର୍ ଏନ୍ତା କଭର ମାନେ ଢାଙ୍କି ଦେଲେ କାଣା ନା ସୁନ୍ଦର ବି ଦେଖାଯିବା, ମଇଲା ନି ହୁଏ। ତ ସେଥିର୍ ଲାଗି ଇଟା ଫ୍ରିଜ୍ କଭର, ଇଟା ବି ଦୁଇଟା ଅର୍ଡର କରିଛି, ଇଟା ଗୁଟେ ଆଉ ଗୁଟେ ସେଟା। ଆଉ ତାର ସାଙ୍ଗେ ସାଙ୍ଗେ ଇଟା ଫ୍ରିଜରେ ରଖବାର୍ ଲାଗି। ତିନିଟା ଅଛି। ଆଉ ତାର ସାଙ୍ଗେ ଇଟା ଅଛି, ଇଟା କିଛି ନୁହେଁ, ଇଟା ୱାସିଂ ମେସିନ୍ କଭର ହେ। ୱାସିଂ ମେସିନ୍ ବି ସବୁ କଭର କରିକି ରଖିଦେବି, ମଇଲା ନି ହେବା କହିକିରି। ତ ଇଟା ବି ୱାସିଂ ମେସିନ୍ କଭର କରବାର୍ ଲାଗି, ୱାସିଂ ମେସିନ୍‌କେ ଢାକିକି ରଖବାର୍ ଲାଗି ଗୁଟେ ୱାସିଂ ମେସିନ୍ କଭରଟେ ବି ଇଟା ଅର୍ଡର କରିଛେ। ହେତ୍କି। ଆଉ ଦୁଇ ତିନିଟା ବି କାଣା କାଣା ଅର୍ଡର କରିଛେ ଯେ ନିହା ଆସେ, ପଛେ ଆସଲେ ସେଟା ଫିର୍ ବାହାର କର୍ମା। ତ ଏତ୍କି ଥିଲା ସାମାନ ଅନଲାଇନ୍ ଅର୍ଡର କରିଥିଲି ଯେ। ତ ଠିକ୍ ଅଛେ, ଚାଲୁନ୍ ସେ ସବୁ ସାମାନ ମାନେ ଫିର୍ ଏକା ସେଟିଂ କର୍ମା। ସବୁ ସେଟ୍ କରବାର୍ ଆଗରୁ ପହେଲା ତ ଫ୍ରିଜ୍ ସଫା କରିଦଉଛେଁ। ବହୁତ ଦିନ ହେଇଯାଇଥିଲା ନା ପୁରା ଫ୍ରିଜ୍ ସଫା ନି କରୁଥାଇ, ଟାଇମ୍ ନି ହଉଥିଲା ଆଉ ବହୁତ ଦିନ ହେଇଯାଇଥିଲା ନା ସତ୍ କହେବାର୍କେ ଗଲେ, ଆଉ ବହୁତ ମଇଲା ହେଇଯାଇଥିଲା ନା ଫ୍ରିଜ୍ ପୁରା। ତ ସଫା କରିଦେସି କହିଲି ଫ୍ରିଜ୍ ଠିକ୍, ଆଉ ସବୁ ଫ୍ରିଜ୍ ଢାକି କରି କଭର୍ ମାନେ ରଖିଦେବି, ସବୁ ସେଟିଂ କରିକିରି କହିଲି ଆଉ। ତ ଏଇଟା ଫ୍ରିଜ୍‌ର ସବୁ ସାମାନ ମାନେ ବି ବହରେଇ ଦଉଛେଁ। ସବୁ ଫ୍ରିଜ୍ ମାନେ ଏଇଟା ବାହାରେ ସଫା କରିକିରି, ବାହାରେ ଖରାରେ ଟିକେ ଦେଖି ଦେଇଛେଁ, ଖଟେକା ଶୁଖବା କହିକିରି। ପୁରୁଣା କ୍ୱାର୍ଟରରେ ମାନେ ଟିକେ ସବୁ ଜିନିଷ୍ ପ୍ରାୟ ଜଲ୍ଦି ଜଲ୍ଦି ମାନେ ଡଷ୍ଟ ହେଇଯାଏସି, ବହୁତ ଜଲ୍ଦି ହି ଗ୍ୟାପ୍‌ରେ ମାନେ ମଇଲା ହେଇଯାଏସି। ତ ମତେ ପ୍ରାୟ ସବୁବେଲେ ମତେ ସଫା ରଖୁଥିସି ମୁଇଁ। ଆଉ ସଫା ନି ରଖଲେ ବି ତ ନି ଚଲେ, କେତେ ଦେଖୁଥିବେ ସେଇଟା। ଆଜ୍ ନି କରବେ ସିନା, କାଏଲ୍ ନି କରବେ, ପରଦିନ ତ ଯେନ୍ତା ହେଲେ ହେଇଟା ବି ନିଜକେ ହିଁ କରି ଲାଗ୍ବା। ବହୁତ ମଇଲା ହେଇଯାଏସି, ଫିର୍ ସଫା ନି କଲେ ବି ନି ଚଲେନ। ଆଉ ଯେତେବେଲେ ଆମେ ଘରକେ ପଲାସୁଁ, ହେନ୍ତେ ତ ଯଦି ଏବେ ଯେନ୍ତା କି ଖରା ମାସେ ଯାଇଥିଲୁ, ଏବେ ଦଶହରାରେ ଯାଇଥିଲୁ, ତ 20-25 ଦିନ ପୁରା ହେଇଗଲା। ତ ହେତ୍କି ଦିନ ଛାଡ଼ିକିରି ଯିବେ ବେଲେ ଆସ୍ଲା ବେଲକେ ପୁରା ସବୁ ଜିନିଷ୍ ଏତେ ମଇଲା ହେଇଯାଇଥିସି, ଆଉ ଢାଙ୍କିକରି ନି ଗଲେ ତ ପୁରା ସବୁଟା ପୁରା ଡଷ୍ଟ ହେଇଯାଏସି। ସେଥିର୍ଲାଗି ସବୁଥିର୍ କଭର୍ ମାନେ ମଗେଇ ଦେଇଛେ, ଏଇଟା ସବୁଥିର୍ ଢାଙ୍କି ରଖିଦେବି, ମଇଲା ବି ନି ହୁଏ। ଆମେ ବେଶୀ କରି ତ ଫ୍ୟାନ୍ ମାନେ ଉପରେ ତ ସଫା କରବାରେ ବହୁତ ପ୍ରୋବ୍ଲେମ୍ ହେସି। ତ କଭର୍ ଢାଙ୍କି ଦେଇଥିଲେ ନା କାଣା ନା ଡଷ୍ଟ ହେଇଗଲେ ବାହାର କଲ, ସଫା କରିକି ଧୁଇଦେଲ, ଶୁଖିଗଲା, ତାପରେ ଫିର୍ ସେ ଲଗେଇଦେଲ। ତ ହେତ୍କି ମାନେ ମେହନତ କରବାର୍ କେ ନି। ଏଇଟା କଭର୍ କେ ଲଗେଇ ସାରିଲା ପରେ ମୁଇଁ ଫ୍ୟାନ୍‌ଟା କେନ୍ତା ହେବା କାଏଁ କହିକିରି ଚଲେଇ ଦେଖୁଥିଲି। ମତେ ଲାଗୁଥିଲା ଯେନ୍ତା କି ମାନେ ହେତ୍କି ଦିନ ଥିଲେ ତାଙ୍କର୍ ପାଖେ ଡ୍ରେସ୍ ନି ଥାଇ ପିନ୍ଧବାର୍ ଲାଗି, ବୋଲେ ଏଇଟା ମୁଇଁ ନୂଆ ଡ୍ରେସ୍ କିନିକିରି ଏମାନଙ୍କୁ ଦେଇଛେଁ ପିନ୍ଧବାର୍ ଲାଗି। ଯେନ୍ ଯେନ୍ ପ୍ରାୟ ସବୁ ଡବା ମାନେ ସେମ୍ ଥିସି, ମୁଇଁ ସବୁଥିରେ ନାଁ ଲେଖି ଦେଇଛେଁ। କାଗଜ ଟିକେ ଟିକେ ଛୋଟ ଛୋଟ କାଟି କରି, ଚିପକେଇ କରି କେନ୍ଟା କାଏଁ ସେ ନାଁ ଲେଖି ଦେଇଛେଁ। କାଁଜେ କହିଲେ ଏନ୍ତା ହେଲେ ସୁବିଧା ହେସି, ଇଜିଲି ମିଲି ବି ଯାଏସି, ଖୁଜବାର୍ କେ ନି ପଡ଼େ, ନାହେଲେ ଗଡ଼ବଡ଼ ହେଇଯାଏସି, ମିଷ୍ଟେକ୍ ହେଇଯାଏସି। ଥରେ ମୁଇଁ ଏନ୍ତା ଗୁଟେ ଜିନିଷଟେ କହୁଛେଁ, ଆମେ ଥରେ ମାନେ ମୋର୍ ମ୍ୟାରେଜ୍ ଆଗରୁ ବାପା ଥରେ ମଟନ୍ରେ ସୋଢ଼ାକେ ନୁନ୍ ଭାବିକିରି ଦେଇ ଦେଇଥିଲେ, ଆଉ ପୁରା ମଟନ୍ଟା ହିଁ ଖରାପ ହେଇଯାଇଥିଲା। ତ ଏଥିର୍ ଲାଗି ପ୍ରାୟ ସୋଢ଼ା ଆଉ ନୁନ୍ ଭିତରେ କନଫ୍ୟୁଜ୍ ହେଇଯାଏସି, ମୁଇଁ ବି ହେଇଯାଏସି, କେନ୍ଟା ନୁନ୍ ଆଉ କେନ୍ଟା ସୋଢ଼ା ବୋଲିକିରି, ଯଦି ସେମ୍ ଡବା ଥିବା ବେଲେ। ତ ସେଥିର୍ ଲାଗି ଏନ୍ତା କାଗଜ ଲଗେଇଦେଲେ, ଲେଖିଦେଲେ କାଣା ସୁବିଧା ହେସି ଏଥିର୍ ଲାଗି। ତ ଠିକ୍ ଅଛେ ଫ୍ରେଣ୍ଡସ୍, ବ୍ଲଗ୍ ବି ଇନେ ଏଣ୍ଡ କରୁଛେଁ। ଆଉ ଆଶା କରୁଛେଁ ଆପଣମାନଙ୍କୁ ବ୍ଲଗ୍ ଭଲ୍ ଲାଗିଥିବା ଆଉ ଏନ୍ଜୟ ବି କରିଥିବେ। ଆଉ ପାଲଙ୍ଗ ପରଠା ରେସିପି କେନ୍ତା ଲାଗଲା ଯେ କମେଣ୍ଟ କରିକିରି ବତାବେ। ଆଉ ଭଲ୍ ଲାଗିଥିଲେ ଲାଇକ୍ କରିଦେବେ। ଆଉ ଯେନ୍ ମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଠିକ୍ ଅଛେ, ରହୁଛେଁ। ଆଉ ମୁଇଁ ଫିର୍ ଭେଟ୍ ପଡ଼ବି ଆପଣମାନଙ୍କର ସାଙ୍ଗେ ଆଉ ଗୋଟେ ନୂଆ ବ୍ଲଗ୍ ନେଇକିରି ଆସ୍ଲେ।